ଜୁହାର, ଜୟ ମା ସମଲେଇ। ଆସୁନ୍, ଆଜି ଆମେ ମିଶିକରି ଚିଙ୍ଗଡ଼ି ତୁନ୍ ଟିକେ ରାନ୍ଧମା। ଚିଙ୍ଗଡ଼ି ତୁନ୍ ରାନ୍ଧବାର୍ ଲାଗି ପହେଲା ମସଲା ବାଟମା। ଜିରା, ଅଦା, ପିଆଜ୍, ଲେସୁନ୍ ଦୁଇ ଚାର୍ କୁଲ୍, ମିର୍ଚା ମିଶିକରି ମସଲା ବାଟିଦେମା। ମସଲା ବାଟଲା ପରେ ଚିଙ୍ଗଡ଼ିକେ ଭଲସେ ଧୁଇ ଦେଇକରି ତାହାକେ ଖୁଣ୍ଟି ପକାମା। ଖୁଣ୍ଟି ଦେଇକରି ତାର୍ ଗୋଡ଼ ଗୁଡ଼ା ସବୁ କାଢ଼ି ଦେଇକରି ଭଲସେ ସଫା କରିଦେଲା ପରେ ସେଟାକେ ମ୍ୟାରିନେଟ୍ କର୍ମା। ମ୍ୟାରିନେଟ୍ କରବାର୍ ଲାଗି ଚିଙ୍ଗଡ଼ିଥି ମସଲା ଟିକେ ଦେଇଦେମା, ତାର୍ ପରେ ହଲ୍ଦି ଗୁଣ୍ଡ ଟିକେ ଦେଇଦେମା, ତାପରେ ମସଲା ଗୁଣ୍ଡ ଟିକେ, ନୁନ୍ ଟିକେ ଆଉ ତେଲ୍ ଟିକେ ଦେଇକରି ତାହାକେ ଭଲସେ ଆମେ ଗୁଲେଇ ଗୁଲା କରି ତାହାକେ ରେଡି କରିଦେମା। ତାର୍ ପରେ କଢ଼େଇଥି ତେଲ୍ ଟିକେ ବସାମା। ତେଲ୍ ବସାଲା ପରେ, ତେଲ୍ ଭଲସେ ଗରମ ହେଲା ପରେ ସେ ଯେନ୍ ବାଛି କରି ଆମେ ରଖିଥିଲା ଚିଙ୍ଗଡ଼ିକେ ମ୍ୟାରିନେଟ୍ କରି କରି, ସେ ଚିଙ୍ଗଡ଼ିକେ ପକେଇ କରି ଭଲସେ ତାହାକେ ଲାଲ୍ ହେବାର୍ ତକ୍ ବଢ଼ିଆ କରି ଭାଜିଦେମା। ଲାଲ୍ ଲୁଲି ହେଇକରି ଭାଜି ଭୁଜା ହେଇ ସାରଲା ପରେ ତାହାକେ କାଢ଼ି କରି ଅଲଗା ରଖିଦେମା। ତାପରେ ଫେର୍ ଗୁଟେ କଢ଼େଇ ବସାମା ଆର୍ ସେଥି ବଢ଼ିଆ କରି ଆମେ ଟିକେ ଜିରା ସୁରସୋ ଟିକେ ଫୁଟେଇଦେମା। ତେହେରୁ ତେଜପତର ଟିକେ ଦେଇକରି ସେ ମସଲାକେ ଦେଇକରି ଭାଜିଦେମା। ମସଲା ଭାଜି ହେଲା ପରେ ପାତଲଘଣ୍ଟା ଗୁଟେ ଛୋଟ୍ ଛୋଟ୍ କରି କାଟି ଦେଇକରି ସେ ପାତଲଘଣ୍ଟାକେ ବି ପକେଇ ଦେଇକରି ଭଲସେ ଭାଜିଦେମା। ଭଲସେ ଭାଜି ହେଇ ସାରଲା ପରେ ସେ ଯେନ୍ ଆମେ ବାଛି କରି ଆଘରୁ ଚିଙ୍ଗଡ଼ି ରଖିଥିଲା, ସେ ଚିଙ୍ଗଡ଼ିକେ ରୁକିଦେମା। ଆର୍ ତାର୍ ପରେ ବଢ଼ିଆ ସେ ଗୁଲେଇ ଗୁଲା କରି ତାହାକେ ଫେର୍ ଥରେ ଭାଜିଦେମା। ଭଲସେ ଭାଜି ହେଇ ସାରଲା ପରେ ଆପଣ ଆପଣଙ୍କର ହିସାବେ ସେଥି ପାଏନ୍ ଟିକେ ପକାବେ। ଶୁଖା ରଖବାର୍କେ ଚାହୁଁଛନ୍ ବେଲେ କମ୍ ପାଏନ୍ ପକାବେ, ଆର୍ ଟିକେ ଝୋଲ୍ ଝୋଲ୍ ଖାଇବାର୍କେ ମନ୍ କରୁଛେ ବେଲେ ଟିକେ ବେଶୀ ପାଏନ୍ ପକାବେ। ଆର୍ ପାଏନ୍ ଫୁଟି ଗଲା ପରେ ଆପଣଙ୍କର ଚିଙ୍ଗଡ଼ି ରେଡି। ଇ ଚିଙ୍ଗଡ଼ି ଦେଖୁନ୍ କେତେ ଇଜି ଆଉ କେତେ ଜଲଦି ହେଇଗଲା। ଆପଣ ବି ଏନ୍ତା ବନେଇକରି ଖାଇବେ। ଚିଙ୍ଗଡ଼ି ରେଡି ହେଇଗଲା ପରେ ତାହାକେ ପ୍ଲେଟ୍‌ଥି ବାଢ଼ିଦେମା ଝୋଲ୍ ସାଙ୍ଗେ। ତାପରେ ତାର୍ ଉପରେ ଟିକେ ଧନିଆ ପତର୍ ପକେଇକରି ତାହାକେ ସଜେଇଦେମା। ଆଉ ଯେନ୍‌ଥି ମନ୍ କରୁଛନ୍, ଭାତ୍ ସାଙ୍ଗେ ବେଲେ ଭାତ୍ ସାଙ୍ଗେ, ପଖାଲ୍ ସାଙ୍ଗେ ବେଲେ ପଖାଲ୍ ସାଙ୍ଗେ ବନେଇକରି ଖାଇ ପକାବେ। ଏନ୍ତା ଏନ୍ତା ରେସିପି ଦେଖବାର୍କେ ଆମର୍ ଚ୍ୟାନେଲ୍‌କେ ନିଶ୍ଚୟ ସବସ୍କ୍ରାଇବ୍ କରବେ। ଜୟ ମା ସମଲେଇ।